ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଦେଖୁନ୍, ବହୁତ ଦିନ ପରେ ଏଇଟା ଭିଡ଼ିଓ ଷ୍ଟାର୍ଟ କଲି। ଆଘର ଭିଡ଼ିଓ ମାନେ ଏତେଟା ରହିଯାଇଛେ, ତଥାପି ବି ଛାଡ଼ବାର୍ ଲାଗି ମନ୍ ନାଇଁ ଲାଗବାର୍, କେନ୍ତା କି ଏନ ଭିଡ଼ିଓ ଫିଡ଼ିଓ ବନାବାର୍ ଲାଗି ମନ୍ ନାଇଁ ଲାଗବାର୍। ଗୁଟେ ସାଇଡ଼୍ରେ ଭିଡ଼ିଓ ବନାଲେ ଆଉ ଗୁଟେ ସାଇଡ଼୍ ରହିଯାଉଛେ, ଆଉ ଗୁଟେ ବନାଲେ ସିଆଡ଼େ ରହିଯାଉଛେ। ବେଲେ କାଣା କର୍ମା, ଏବେ ମୁଇଁ ଆଜି ପୂଜା ପୂଜି ତ କିଛି ନାଇଁ କରି, ଆଉ ଗାଧେଇ ଗୁଧା ତ କେତେବେଲୁ ସାରିଲିନ। ଛୁଆମାନେ ଯାଇଛନ୍ ସ୍କୁଲ, ଆଉ ବାହାରେ ନିକେ 3 ଦିନ ହେଲାନ ଏତେ ବର୍ଷା, ଏତେ ବର୍ଷା ଯେ ନି କହୁନ। ଆଉ ଏମାନେ ହେଟା ନିକେ ଯାଇଥିଲେ ମହାପ୍ରଭୁ ଦେଖି, ମହାପ୍ରଭୁ ବେଲେ ଆମର୍ ସୁନାବେଶ ଦେଖି ଯାଇଥିଲେ, ଦଶମୀ ଦିନ ରାତିରେ ବାହାରିକିରି ଗଲେ, ତ କାଲି ଆସିଛନ୍। କାଁ କାଣା ଆନିଛନ୍ ସାମାନ ପତର, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ଆଉ ଏଟା 3 ଦିନ ମଜା ସେ ମା କାକଟପୁର ସବୁଆଡ଼େ ବୁଲି ବୁଲା କରି ସବୁ ଏଟା ଯାଇଛନ୍, ଆସିଛନ୍ ସବୁ। ଏଟା କାଲି ରାତିରେ ଫିରଲେ ହେଟା 12:30 ବଜେ ଆଡ଼େ। ଆଉ ଏତେ ବର୍ଷା, ଏତେ ବର୍ଷା ଯେ ପୁରା ପାଗଲ ହେଇଗଲାନ ବର୍ଷା ଲାଗି ପୁରା। ଫେର୍ କହେବେ ବର୍ଷା ହେଲେ ମଲ, ଖରା ହେଲେ ମଲ, ସବୁ ହେଲେ ମଲ। ସତ୍ ସତ୍ କଥା। ଚାଲୁନ୍ ଦେଖଉଛେଁ, କାଣା ଗୁଟେ ବଢ଼ିଆ ଜିନିଷଟେ ଆନିକରି ଆସିଛନ୍। ତ ଏଟା ଡ୍ରେସ୍ ମାନେ ଅଛେ ବୋଧେ ମାମୁଁର, ମୁଇଁ ନି ଛିଁବାର୍ ତାଲି, କାଣା କାଣା ଅଛେ। ଆଉ କାଏଁଥିର୍ ଲାଗି କି ପୁରୀରୁ ପ୍ରସାଦ ଆନିଛନ୍, ଏଟା ପ୍ରସାଦ ଅଛେ। ତାପରେ ମା'ଙ୍କର ଫଟୋ ନି ଥାଇ, ମା ଦରିଆରୁ ଦେଖେଇ ଦଉଛେଁ। ତ ମା ମଙ୍ଗଳା ଫଟୋ ନି ଥାଇ, କାକଟପୁର ଯେତେବେଲେ ଫାର୍ଷ୍ଟ ଟାଇମ୍ ଯାଇଥିଲେ ବୋଧେ, ତ ସେଟା ଆନିଛନ୍। ଆଉ ଏଟା ଗୁଟେ ବଢ଼ିଆ ଜିନିଷଟେ ଆନିଛନ୍, ବଢ଼ଲ୍, ମାୟା, ଆମ୍ ମାମୁଁର ଲାଗି। କଞ୍ଚା ଆମ୍ କେ ପାଚିଲା ଆଡ଼େ କିଏ ଜାନେ, ଏମାନେ ଆସ୍ଲେ କି କାଣା କାଣା ଅଛେ ଯେ କିଏ ଜାନେ। ତ ଏଇଟା ତ ପୁରୀ ଭୋଗ ବୋଲିକି ଜଣା ପଡୁଛେ ଏଇଟା। ଏ ଗଙ୍ଗୁରାମ କି କାଣା କେଁ ମିଠା ଦୁକାନ କି ଥିସି ହେନେ, କାଣା ଗୋଟେ ଥିସି ନ। ବେଲେ ସେନୁ ଏଟା ଆନିକି ଆଇଛନ୍। ଆଉ ଏଇଟା ଡ୍ରେସ୍ ମାନେ ଅଛେ ବୋଧେ ମାମୁଁର, କହୁଥିଲେ ଡ୍ରେସ୍ ଆନିଛେଁ ବୋଲିକିରି। ବାକି ଆସୁନ୍ ଆର୍ ଦେଖମା, ଚାଲୁନ୍, ବର୍ଷା ହଉଛେ କେନ ଦେଖଉଛେଁ ଆପଣମାନଙ୍କୁ। ଏତକ ଟିକେ ଟିକେ ଭିଡ଼ିଓ ବନାମି, ଭିଡ଼ିଓ ଟିକେ ବନେଇ ନି ପାରବାର୍। କପଡ଼ା ଏଟା କାଲିରଟା, ଏଟା ଭିତରେ ଶୁଖେଇଥିଲି ଯେ ଗଦା ହେଇଛି। ବର୍ଷା, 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 ବର୍ଷା। ଚାଲ, ଫେର୍ ତଲକେ ରାନ୍ଧି ବାଢ଼ି ଯାଏସି, ଟାଇମ୍ ହେଇଗଲାନ। ମାନେ ଆସ୍ଲେ ପୂଜା ପୂଜି କରବେ, ନାଇଁ ଆସ୍ବାର୍ ତାଲି। ଏବେ 10 ପାଖାପାଖି ହେଇଯିବା। ତ ଏଇଟା ନିକେ ପ୍ରସାଦ, ଏଇଟା ମାନେ ବୋଇଲେ ସମସ୍ତଙ୍କୁ ବଣ୍ଟା ବୁଣ୍ଟି କରୁଥିଲୁ ଇହାଦେ। ତ ଏଇଟା ଆନିଛନ୍, ଆଉ ଏଇଟା ଯେନ୍ ନରସିଂହ ସୁଇଟ୍ସ କାଏଁ ଯେ ଏଇଟା? ନୃସିଂହ ସୁଇଟ୍ସ। ଏଇଟା ତ ବହୁତଟେ ବଡ଼ଦାଣ୍ଡରେ ଥିସି, ଦେଖିଥିବେ। ଇନୁ ଏକା ଆନସନ୍ ସବୁବେଲେ। ଆଉ ମେନ୍ କରି ହେଲା ତୁଲସୀଟା, କାଲିଆର ଆନିକରି ଆଇଛନ୍ ହେଟା, ସମସ୍ତଙ୍କୁ ହେଟା ଟିକେ ଦିଆଦୁଇ କରୁଛୁଁ ଏଇଟା। ଆଉ ଏଇଟା ଆମ୍ ଉମି, ହେଟା ମାନେ ମୋର୍ ମାମୁଁର ଫେଭରାଇଟ୍। ବଢ଼ଲ୍ ତ ଖାଉନି, ଇଏ ବି ଖାନ୍ନି, ଗୁଟେ ରଖିଦେଇଛେଁ, ବାକି ତଲେ ଦେଇଦେଲି ହେଟା। ଆଉ ମତେ ବି ବଢ଼ଲ୍ ଭଲ୍ ଲାଗେନି। ବେଲେ ପ୍ରସାଦ କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବେ। ଜୟ ଜଗନ୍ନାଥ ଲେଖବାର୍ଟା ନାଇଁ ଭୁଲିବେ। ଆର ବର୍ଷ କାଲି ଦୟା ଥିଲେ ଯିମା ରଥ ଦେଖି। ତ ଏଟା ମାନେ ଯାହା ଯାହାକେ ଦେଲୁଁ ଦେଲୁଁ, ବାକି ଏଟା ମାନେ ଭରି ଦେମି ଯାଉଛେଁ। ତ ଏଇଟା ଦେଖୁନ୍, ଏଇଟା ପାର୍ସଲ୍ ଆସିଥିଲା, ପାର୍ସଲ୍ ମିଶୋରୁ ଯେନ୍ଟା ମୁଇଁ ମଗେଇଥିଲି ଗୁଟେ। ଆଉ ଏଇଟା ଦେଖୁନ୍, ଥ୍ରେଡ୍ ବାଲା ଚୁଡ଼ି, ସୂତାର ଚୁଡ଼ି ଏଇଟା। ଆଗକେ ଆସୁଛେ ଶ୍ରାବଣ ମାସ, ଶ୍ରାବଣରେ ଗ୍ରୀନଟା ଶାଢ଼ୀ ଚୁଡ଼ି ପିନ୍ଧବା ଟ୍ରେଣ୍ଡରେ ଅଛେ। ତ ଦେଖିପାରୁଥିବେ, କୁନ୍ଦନର କାମ ହେଇଛେ। ଆଉ ଏଇଟା ପୁରା ସେଟ୍ ଆସିଯିବା, ଏଇଟା ମାତ୍ର 200 କି 250 ଟଙ୍କା ଅଛେ ଏଇଟା। ବହୁତ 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 ସୁନ୍ଦର ଲାଗୁଛେ। ତ ଯାହା ଯାହାକେ ଦରକାର ଅଛେ ନା, ମତେ ପ୍ଲିଜ୍ କମେଣ୍ଟ କରିଦେବେ, ମୁଇଁ ଲିଙ୍କ୍ ଦେଇଦେମି। ଆଉ ନାଇହେଲେ ଆପଣମାନେ ମୋର୍ ଫେସବୁକ୍ ଆଇଡି ରଶ୍ମି ଆଚାର୍ଯ୍ୟ କି ଇନଷ୍ଟା ଆଇଡି ରଶ୍ମି ଆଚାର୍ଯ୍ୟ ଯାଇକରି ଆପଣମାନେ ସବୁ ଡିଟେଲରେ ଯେନ୍ ଯେନ୍ ଜିନିଷ୍ ମାନେ ସବୁ ଦରକାର, ସବୁ ମୁଇଁ ପୋଷ୍ଟ କରୁଛେଁ। ତ ଆପଣମାନେ ସେନ ଯାଇକରି ପ୍ଲିଜ୍ ଚେକ୍ କରୁନ୍ ଆଉ ପ୍ରଡ଼କ୍ଟ କିଣି ପାରବେ। ବହୁତ ଶସ୍ତା ଶସ୍ତାରେ ପୁରା ମସ୍ତ ମସ୍ତ ଜିନିଷ୍ ମାନେ। ଇଆଡ଼ୁ ସିଆଡ଼ୁ ମୁଇଁ କିଛି ବି ପୋଷ୍ଟ ନି କରବାର୍ ଲୋ କ୍ୱାଲିଟି ବାଲା। ଯେନ୍ଟା ନିଜେ ୟୁଜ୍ କରସିଁ, ନିଜେ ଆପଣମାନଙ୍କର ଲାଗି ଭଲଟା ଥିବା, ସେଟା ମାନେ ହିଁ ମୁଇଁ ପୋଷ୍ଟ କରସିଁ। ବାକି ଯେନ୍ଟା ମତେ ଭଲ୍ ନି ଲାଗେ, ସେଟା ମୁଇଁ ପୋଷ୍ଟ ହିଁ ନି କରେ। ଆଜିର ଖାନାପିନା ଦେଖୁନ୍, ମୋର୍ ଲାଗି ଇଟା ମୁଇଁ ବାଢ଼ଲିନ। ଆଉ ଏଇଟା ଆଜି ତ ସବୁ, ଆଜି ନାଇଁ, ରଥଯାତ୍ରା ଦିନୁ ହିଁ ଆମେ ସାଧା ଅଛୁଁ। ଆଉ ଏଇଟା ଦେଖୁନ୍, ଭାତ, ଡାଲି, ଶାଗ୍ ହେଇଛେ। ଆଉ ଏଇଟା ଆମୁଲ ବେସାର, ଯେନ୍ଟା ମୁଇଁ ହେଟା ଯଦି ବଲବେ ରେସିପି ଦେଇଦେମି, ଆଉ ରେସିପି ବି ଅଛେ, ମୁଇଁ ଛାଡ଼ି ନି ପାରବାର୍, ବେଲେ ସର୍ଟସରେ ଦେଇଦେମି, ଯଦି ଆପଣମାନେ ଯଦି କହେବେ ବେଲେ। ଆଉ ଏଥି ମିର୍ଚା ଟିକେ ଚିଟକି କରି ଖାଇଲେ ବଢ଼ିଆ ଲାଗ୍ସି। ଆଉ ଘାଣ୍ଟ ତରକାରୀ ଆଉ ପୁଟଲ ତରକାରୀ ଏଇଟା ଅଛେ। ତ ଇହାଦେ ଏଇଟା ମୁଇଁ ଖାନା ପିନା କରୁଛେଁ। ତାପରେ ଆଗ୍କେ ନିକେ ଆଜି ପୁରା ବହୁତଟେ ପାର୍ସଲ ଆସିଛେ, ପାର୍ସଲ ମାନଙ୍କର ଭିଡ଼ିଓ ମାନେ ବନାବାର ଅଛେ। ବେଲେ ନିକେ ଏତେ ଟେନସନ୍, ସବୁ କେନ୍ କାମ୍ ଟେନସନ୍ ନି ବୋଲି ମାନେ ନିନ, ଶାନ୍ତି ନିନ ଜୀବନ ଥି ପୁରାପୁରି। ଖାନା ପିନା କରିକି ରେଷ୍ଟ କରବାର ବି ଟାଇମ୍ ନିନ, ଦୁଇପହରେ ବି କାମ୍ କରବାକେ ପଡ଼୍ସି। ଆଜି ମୋର୍ ନିକେ ଏଇଟା ପାଞ୍ଚଟା ପାର୍ସଲ ଆସିଛେ, ଶାଢ଼ୀ ଏକା ଚାରିଟା ଆସିଛେ। ତ ଏଇ ଚାରିଟା ଆଜି ଏଥିରେ ଭିଡ଼ିଓ ବନାବାର ଅଛେ। ତ ଏତେ ଟେନସନ୍ ଯେ ନି କହନ, ଘର୍ କାମ୍ କରବା। ଆଜି ତ ଶ୍ରାବଣ ମାସ୍ ଷ୍ଟାର୍ଟ ହେଇଗଲାନ, ବେଲେ ରନ୍ଧା ବଢ଼ା ଡବଲ୍, ବିନା ପିଆଜ ରସୁନ୍ ବାଲା। ତାପରେ ଏଇଟା ମାନେ ଫେର୍ ଖାନା ପିନା ସରଲା ପରେ ତାପରେ ଫେର୍ ଗୁଟେ ଗୁଟେ କରି ଭିଡ଼ିଓ ବନାମି ଦ୍ୱିପହର ଟାଇମ୍ରେ, ବେଲେ ହେଟା କେତେବେଲେ ବି ରେଷ୍ଟ ନି ମିଲେ। ଆପଣମାନେ ଭାବୁଥିବେ ଏମାନେ ତ କିଛି କାମ୍ ନି କରବାର୍, ଭିଡ଼ିଓ ବନଉଥିବେ ବୋଲିକିରି। ଯେତେବେଲେ ସବ୍ ଶୁଇଲା ଟାଇମ୍ରେ ଫେର୍ ଇଟା ଏକ୍ସଟ୍ରା ସବୁ କରବାକେ ପଡ଼୍ସି। ଏଟା ଶାଢ଼ୀ ମାନେ ଆସିଛେ, ଡ୍ରେସ୍ ବି ଆସିଛେ। ତ ଏଟା କାମ୍ ଧାମ୍ ସବୁ ସରଲା ପରେ ତାପରେ ଫେର୍ ଭିଡ଼ିଓ ବନାମା। ଆଜି ରାତିର ରନ୍ଧା ବଢ଼ା ଦେଖୁନ୍, ଆଉ ଏଇଟା ଦେଖୁନ୍ ପୁରୀ ତରକାରୀ ଆଜି, ଯେହେତୁ ବର୍ଷା ପାଗ ହଉଛେ, ପୁରୀ ଟିକେ କର ବଏଲେ, ବେଲେ ପୁରୀ ସାଙ୍ଗେ ତ ଆଲୁ ଝୋଲ୍ ଭଲ୍ ଲାଗ୍ସି। ଆଉ ଏଇଟା ସିମିଆ ଖିରି ଏଇଟା ବନେଇଛେଁ ଏଇଟା, ଆଉ ଏଇଟା ପ୍ରସାଦ ଯେନ୍ଟା କି ପୁରୀରୁ ଆନିଥିଲେ, ତ ଏଇଟା ଆଜି ଆମର୍ ଡିନର୍ ଏଇଟା। ଆଉ ପକୁଡ଼ି ପୁକୁଡ଼ା ନି ବନେଇନୁ, ପୁରୀ ଟିକେ ବନାସି ବଏଲି, ବହୁତ ଦିନ ହେଲାନ ପୁରୀ, ବେଲେ ମଙ୍ଗଳବାର ଖାଇଥିଲୁ, ବେଲେ ଭଲ୍ ଲାଗୁଛେ। ଆଉ କସ୍ତୁରୀ ମେଥି ମୁଥା ଦେଇକରି ଟିକେ ଭଲସେ ଏଇଟା ବନେଇଥିଲି ପୁରୀ। ଆଉ ଇଟା କାଣା ଅବସ୍ଥା ହେଲା ଟିକେ ଦେଖୁନ୍। ମୁଇଁ ଭାବି ବି ନାଇଁ ଥାଇ ଏନ୍ତା ହେବା ବୋଲିକି। ସବୁ ମୋର୍ ନୂଆ ନୂଆ ଚୁଡ଼ି ମାନେ ସବୁ ବରବାଦ ହେଇଗଲା ପୁରା। ପୁରା ନୂଆ ନୂଆ ସବୁ ଚୁଡ଼ି ମାନେ ଥିଲା ଇଟା। ଇଟା ତ ପୁରା ନୂଆ ଥିଲା। ହଁ, ଚୁଡ଼ି ଦେଖୁଛୁ କି ନି ଅବସ୍ଥା ଇଟା। ଇଟା ତ ମୁଇଁ ପିନ୍ଧି ବି ନି ଥାଇ ଘିନିଥିଲି, ଷ୍ଟୋନ୍ ବାଲା ଚୁଡ଼ି ଇଟା, ଏନ୍ତାଟା ଥିଲା ଇଟା। ଇଟା ମାନେ ବି ସବୁ ନୂଆଟା ମାନେ ଥିଲା। ଅବସ୍ଥା ଏତେ। ଘରେ ନିକେଁ ଇ କବୋର୍ଡ଼ ବନାବାର୍ କଥା ହିଁ ନି ସେ ଇଟା। ଇ ଜାଗାରେ ଏକା ଦୁଇ ତିନ୍ ଥର୍ ଏନ୍ତା ହେଲାନ। ଆଉ ନିକେଁ ସାଇଡ଼୍ ସାଇଡ଼୍ ସବୁ ଡ୍ର ମାନେ ଦେଖଲେ ହେଇକିରି, ଆଉ ଦେଖୁନ୍ ସବୁ ଚୁଡ଼ି ବରବାଦ ହେଇଗଲା। ଆଉ ଇଟା ମୁଇଁ ଫେସବୁକ୍ରେ ଯେତେବେଲେ ଛାଡ଼ିଥିଲି, ବହୁତ ଜନ୍ କହିଥିଲେ ବୁତରେଇ ଦେବ ଆର୍ ଚୁଡ଼ିକେ ଧୁଇଦେବ ବୋଲିକିରି, ଯେ ହେନ୍ତା ହିଁ ଆଉ ଭଲ୍ ଲାଗ୍ସି କେଁ ପିନ୍ଧବାର୍ ଲାଗି? ତ ଇଟା ମାନେ ମୁଇଁ ବାହାର୍ କରିଦେଲିନ ଯେନ୍ ଯେନ୍ଟା ମାନେ ଭଲ୍ଟା ଥିଲା, ଆଉ ଯେନ୍ ଯେନ୍ଟା ମାନେ ଖରାପ୍ ଥିଲା ହେଟା ମାନେ ସବୁ ଭରି ଦେଇଛେଁ ଗୁଟେ ଜରିରେ ହେଟା। ଆଉ ନୂଆଟା ବି ବହୁତଟେ ଥିଲା, ନୂଆଟା ବେଶୀ କରି ନୂଆଟା ହିଁ ଥିଲା, ଜୁନ୍ହାଟା ମାନେ ତ ମୁଇଁ ହେ ମୋର୍ ଅଲଗା ଡ୍ର ମାନକୁ ରଖ୍ସି। ଆଉ ସେଥିର୍ ଲାଗି ଯେନ୍ ଚୁଡ଼ି ବକ୍ସ ନି କେଁ, ଯେନ୍ ପେପର୍ ବାଲା, ହେତି ତ ବିଲକୁଲ୍ ବି ନି ରଖବାର୍ କଥା। ତ ଇଟା ମାନେ ସବୁ ଯାହା ଅଲଗା ଅଲଗା କରି କାଢ଼ି ଦେଇଛେଁ, ଆଉ ବାକିଟା ଏଇଟା ସବୁ କଲର୍ ଫଲର୍ ସବୁ ମାରଲେ ଯାଇକରି ଫେର୍ ଘେ ପୁରା ଏନ୍ତା ବିରକ୍ତ ଲାଗିଯାଉଛେ, ପୁରା ନି କହୁନ ପରା ଦେଖିକରି ପୁରା ଖରାପ୍ ଲାଗ୍ସି। ନିଜର୍ ଶାଢ଼ୀ ଚୁଡ଼ି ଯେନ୍ ଜିନିଷ୍ ବି ଯଦି ଏନ୍ତା କ୍ଷତି ହେଲେ ନିକେଁ ଭଲ୍ ନି ଲାଗେ। କାଁ କର୍ମା, ଭାଗ୍ୟ ଖରାପ୍।